ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ କଥା ନେଇକରି, କିଛି ନୂଆ ଖବର ନେଇକରି। ଦର୍ଶକ ବନ୍ଧୁ, ମୁଇଁ ସବୁବେଲେ ଆପଣଙ୍କର ଲାଗି ଭିନ୍ନ ଭିନ୍ନ ପ୍ରକାରେ ଭିନ୍ନ ଭିନ୍ନ ଖବର ନେଇକରି ଆଏସି। ଆଉ ଥମ୍ବନେଲ୍ ଦେଖିକରି ଆଉ ପ୍ରଥମରେ ଯେନ୍ ଭିଜୁଆଲ ଲଗେଇ ଦେଇଥିଲି ସାମାନ୍ୟ ଟିକେ, ସେଟା ଦେଖିକରି ଆପଣମାନେ ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆଜ୍ ଆମେ ଧରତୀ ଆବା ବିର୍ସା ମୁଣ୍ଡା ବିଷୟରେ କଥା ହେମା, ତାଙ୍କର ବିଷୟରେ କେନ୍ତା ରାଜନୀତି କରୁଛନ୍ ଲୋକ୍, ସେ ବିଷୟରେ କଥା ହେମା। ଧରତୀ ଆବା ବିର୍ସା ମୁଣ୍ଡା ବିଷୟଥି ଆପଣମାନେ ନିଶ୍ଚିତ ଭାବରେ ଜାଣିଥିବେ। ସେ ଜଣେ ସ୍ୱାଧୀନତା ସଂଗ୍ରାମୀ ଥିଲେ। ଆଉ ବେଶୀ ଜାନବାର ଅଛେ ହେଲେ ଆପଣମାନେ ନିଶ୍ଚିତ ଭାବରେ ତାଙ୍କର ବିଷୟରେ ପଢ଼ୁନ୍। କିନ୍ତୁ ମୁଇଁ ଆଜ୍ ଯେନ୍ତା ତାଙ୍କେ ନେଇକରି ସୁନ୍ଦରଗଡ଼େ ରାଜନୀତି ହଉଛେ, ସେ ବିଷୟରେ କହେବି, ତାଙ୍କର ନାଁରେ କେନ୍ତା ଲୋକମାନେ ମାନେ ଫାଇଦା ଉଠଉଛନ୍, ସେ ବିଷୟରେ କହେବି। ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼େ ବି ଗଲା କିଛି ଦିନ ଆଗରୁ, କିଛି ଦିନ ଆଗରୁ କାଣା, 15 ଦିନ ଆଗରୁ, ମାନେ 15/11ରେ ବିର୍ସା ମୁଣ୍ଡାଙ୍କର ଜୟନ୍ତୀ ପାଳନ ହେଇଛେ। ନିଶ୍ଚିତ ଭାବରେ ଆପଣମାନେ ଜାଣିଥିବେ। ତାନୁ ପୌରପାଳିକା ଆଡ଼ୁ ଗୁଟେ ଛକ୍ ବି କରାହେଇଛେ, ଯେନ୍ତାକି ଏନକେକେ ପାଖେ ତିନ୍ କୁନିଆ ଛକ୍ଟା ଦେଖବେ କରାହେଇଛେ। ଆଉ ସେନେ ଫୱାରା ଫୱାରା ଲାଗିଛେ, ଆପଣମାନେ ବି ଦେଖିଥିବେ। ଯେତେବେଲେ ଆରମ୍ଭ କରାହେଲା, ସେଟା କେତେ ବଢ଼ିଆ ସେ କରାହେଲା, ମାନେ ଧୁମଧାମ ଥି ସେ ଛକ୍ର ଲୋକାର୍ପଣ କରାଗଲା। ନେତା ମନ୍ତ୍ରୀ ଆଇଥିଲେ, ଆପଣମାନେ ଦେଖିଥିବେ। ଏଖେନ୍ ବି ଆପଣ ଦେଖିଥିବେ ଯେନ୍ 15 ତାରିଖ ଯେ କେତେ ବଢ଼ିଆ ପାଳନ କରଲେ ତାଙ୍କର ଜନ୍ମଦିନ। କିନ୍ତୁ ଇନେ ଗୁଟେ ପ୍ରଶ୍ନ ହେଲା, ଯେନ୍ ବିର୍ସା ମୁଣ୍ଡା ନାଁରେ ଲୋକ୍ ରାଜନୀତି କରୁଛନ୍, ବଡ଼ ବଡ଼ ଷ୍ଟେଜ୍ ବନେଇକରି ଭାଷଣ ମାରୁଛନ୍, ସେ ବିର୍ସା ମୁଣ୍ଡା ନାଁରେ ଗୁଟେ ଛକ୍ଟେ ତିଆରି ହେଇଛେ, ସେଟା ଅବହେଳିତ ହେଇକରି ପଡ଼ିଛେ କାଁଜେ? ଯେନ୍ ତିନକୁନିଆ ଛକ୍ କଥା କହୁଛେ, ସେନେ ଯେନ୍ ହାଇମାକ୍ସ ଲାଇଟ୍ ଲାଗିଛେ, ସେଟା କେତେବେଲେ ବରସ ବରସ ଅନ୍ଧାର ହେଇକରି ରହେସି, ତ କେତେବେଲେ ଯେନ୍ ଏଖେନ୍ ବନା ହେଇଛେ, କେତେ ଲାଖ ଟଙ୍କା ଖର୍ଚ୍ଚା ହେଇକରି ବନା ହେଇଛେ ନିଶ୍ଚିତ ଭାବରେ, ଆଉ ଠିକାଦାର ସେଟା ଠିକା କରିକରି ପଇସା ବି ପାଇଥିବେ ନିଶ୍ଚିତ ଭାବରେ, ଆପଣମାନେ ଜାଣିଛନ୍। ସବୁ ବଢ଼ିଆ ବନାଲ ଠିକ୍, କିନ୍ତୁ ତାର ରକ୍ଷଣାବେକ୍ଷଣକେ ଭୁଲି କାଁଜେ ଯାଉଛ? ସେନେ ଯେନ୍ ଫୱାରା ବନେଇଦେଲେ, ସେଟା ବନ୍ଦ କରିକିରି ରଖିଛନ୍। କାଲ୍ ମୁଇଁ ଦେଖିଲି, ସେନେ ଫୱାରା ଲାଗି ଯେନ୍ ପାଏନ୍, ମାନେ ୱାଟର ଫାଉଣ୍ଟେନ୍ ଫୱାରା ଯେନ୍, ତାନେ ସେଥିର୍ ଲାଗି ଯେନ୍ ପାଏନ୍ ବ୍ୟବସ୍ଥା କରାହେଇଛେ, ସେ ପାଏନ୍ କାଲ୍ ବହି ବହି ରୋଡ ଥି ଯାଉଛେ, ଦେଖବାର୍ ଲାଗି କେହି ନିନ। ପୌରପାଳିକା ନେ ମେଣ୍ଟେନାନ୍ସ ଅଛେ କି କାହାର ନେ ମେଣ୍ଟେନାନ୍ସ ଅଛେ, ଭଗବାନ ଜାନେ। କିନ୍ତୁ ଗୁଟେ ମହାନ ସ୍ୱାଧୀନତା ସଂଗ୍ରାମୀ ନାଁରେ ତୁମେ ଛକ୍ ଗୁଟେ କରୁଛ, ରାଜନୀତି କରୁଛ ଯେ ଆମେ ତିଆରି କରଲୁ କହିକିରି, ଜନ୍ମଦିନ ଥି ଆସିକିରି ମାଲ୍ୟାର୍ପଣ କରୁଛ, ଉଦ୍ଘାଟନ ବେଲେ ମାଲ୍ୟାର୍ପଣ କରୁଛ, କିନ୍ତୁ ସମସ୍ତେ ସେ ବାଟେ ଯାଉଛନ୍। କେତେବେଲେ ଜିଲ୍ଲାପାଳ ଯାଉଛନ୍, କେତେବେଲେ ଚେୟାରମ୍ୟାନ ସେ ବାଟୁ ଯାଉଛନ୍, କେତେବେଲେ ଇଓ ଯାଉଛନ୍, ସମସ୍ତେ ସେ ତିନକୁନିଆ ଛକ୍କେ ଦେଖୁଛନ୍। କିନ୍ତୁ ଏତ୍କି ହେଲେ ବି ଅବହେଳିତ ହେଇକିରି କାଁଜେ ସେ ଛକ୍କେ ପକା ଯାଇଛେ, କାଁଜେ ସେ ଫାଉଣ୍ଟେନ୍କେ ଚଲା ନି ଯିବାର ରେଗୁଲାରଲି, ଭଗବାନ ଜାନେ। କାଁଜେ ସେନର୍ ସେ ଗଛ୍ ପତର୍ ଶୁଖି ଆଏଲାନ, ଗମଲା ଥି ଅଛେ, କି ଖାଲି ହେଟା ଠିକାଦାର ପୁଷା ଯିବା କହିକିରି ସେ ଛକ୍ର ନିର୍ମାଣ କରାଗଲା ଗୁଟେ ମହାନ ସ୍ୱାଧୀନତା ସଂଗ୍ରାମୀର ନାଁରେ। ସେନେ ଗୁଟେ ବ୍ୟାନରଟେ ବି ମରା ହେଇଛେ ଗତ 15 ତାରିଖ, ଆପଣମାନେ ଦେଖୁଥିବେ ଯେ ସ୍ୱାଧୀନତା, ସରି, ସ୍ୱାଧୀନତା ସଂଗ୍ରାମୀ ବିର୍ସା ମୁଣ୍ଡାଙ୍କର ମାନେ ଜନ୍ମଦିନ ପାଳନ କରାଗଲା କହିକିରି, 15/11 ତାରିଖ କିଆ କରାଯିବା କହିକିରି ହେତେବେଲେ ମରା ଯାଇଥିଲା। ସେ ବ୍ୟାନର ବି ମୁଇଁ ଆପଣକେ ଦେଖାଲି। ସେଥି ବି ଆମର୍ ବଡ଼ ଭାଇମାନେ ବି ଅଛନ୍, କିନ୍ତୁ ସେମାନେ ପାଳନ କରଲେ ଜନ୍ମ ଦିବସ ବିର୍ସା ମୁଣ୍ଡାଙ୍କର। ହେଲେ ବି ସେ ଛକ୍ର କଥା ଦେଖୁନ୍, ଯେତେବେଲେ ଗୁଟେ ବିର୍ସା ମୁଣ୍ଡା ନାଁରେ ଗୁଟେ ଛକ୍ ଅଛେ, ଅବହେଳିତ ହେଇକିରି ପଡ଼ିଛେ, କେହି କାଁଜେ ମୁହୁଁ ନି ଖୋଲବାର୍। ପୁରା ଆଶ୍ଚର୍ଯ୍ୟର ବିଷୟ ନୁହେଁ। ସୁନ୍ଦରଗଡ଼େ ସବୁ ହେନ୍ତା ଏ ଦର୍ଶକ ବନ୍ଧୁ, ବିଜଲି ବନ୍ଦ ନୁ ନେଇକିରି ବିଭିନ୍ନ ଉଦାହରଣ ଅଛେ ଯେ ଅବହେଳିତ ହେଇକିରି ଜିନିଷ୍ ଗୁରା ପଡ଼ିଥିସି ବରସ ବରସ, କେଭେ ସେ ଲୋକ୍ ଚେତବେ ଯେ କେ ଜାନେ। ଦୁଇଟା ପାର୍କ ଅବହେଳିତ ହେଇକିରି ପଡ଼ିଥିଲା, ଗୁଟେ ତ ଯଥା କଥା ଚାଲୁ ହେଇଗଲା, ଫରେଷ୍ଟ ବାଲେ ଚାଲୁ କରିଦେଲେ, ଆଉ ଗୁଟେର ଠିକ୍ ଠିକନା ନିନ। ଏନ୍ତା ଇ ଛକ୍କେ ଗୁଟେ ଛୋଟ ଜାଗାଟେ, ଛକଟାକେ ଗୁଟେ ତୁମେ ନିର୍ମାଣ କରଲ, ବହୁତ ବଢ଼ିଆ। ଗୁଟେ ସ୍ୱାଧୀନତା ସଂଗ୍ରାମୀର ନାଁ ଥି ତିଆରି କରଲ, ସେଟା ବି ବଢ଼ିଆ। ସେନେ ନାମ ଫଳକରେ ନାଁ ଗରା ବି ଲେଖିଦେଲ, ଆମେ କରଲୁଁ କହିକିରି, ସେଟା ବି ବଢ଼ିଆ। ଯଦି ସେନେ ଗୁଟେ ଆପଣଙ୍କର ପିଲରଟେ ଲାଗିଥିତା, ଯେନ୍ତାକି ହିଷ୍ଟୋରିକାଲ ପ୍ଲେସ୍ ଗରା ଥି ଲାଗିଥିସି, ଆଉ ସେନେ ଦୁଇ ପଦ ଲେଖା ହେଇଥିତା ବିର୍ସା ମୁଣ୍ଡାଙ୍କର ଜୀବନୀ ବିଷୟରେ, ତାଙ୍କର ବିଷୟରେ, ହେଲେ ନିଶ୍ଚିତ ଭାବରେ ବଢ଼ିଆ ହେଇଥିତା। ସେଟା ତ ନି ଲଗାଲ, ନିଜର ନାଁ ଲେଖାଲ, ବଢ଼ିଆ କଥା, ଆମେ ଉଦ୍ଘାଟନ କରଲୁ, ଇ ଛକ୍ ବନାଲୁ କହିକିରି। କିନ୍ତୁ ଗୁଟେ ପ୍ରଶ୍ନ ଯେ ଇ ଛକ୍‌କେ ଏତ୍କି ଅବହେଳା କାଁଜେ କରୁଛ? କାଁଜେ ତାକେ ମେଣ୍ଟେନାନ୍ସ ନି କରବାର୍? କାଁଜେ ତାଙ୍କର୍ ନାଁ ଥି ଯଦି ଫାଉଣ୍ଟେନ୍ ଲଗାଲ, ଫୱାରା ଲଗାଲ, ୱାଟର ଫାଉଣ୍ଟେନ୍ ଲଗାଲ, ସେଟାକେ ଚାଲୁ ନି କରବାର୍? କାଁଜେ ସେନର୍ ରକ୍ଷଣାବେକ୍ଷଣ ନି ହେବାର୍? ଆପଣ ଯାଇକିରି ଦେଖୁନ୍ ସେ ଜାଗାକେ କେନ୍ତା ଅବହେଳିତ ହେଇକିରି ପଡ଼ିଛେ। ଆପଣ ଆଏଜ୍ ସଞ୍ଜ ବେଲା ଯାଉନ୍, ଦେଖି ପକାବେ, ମୁଇଁ ସତ୍ କହୁଛେଁ କି ମିଛ୍ କହୁଛେଁ। ଆପଣ ଚାରିଆଡ଼େ ଦେଖିଦେବେ କେନ୍ତା ତାଙ୍କର୍ ନାଁରେ ମାନେ ବ୍ୟାନର ଲାଗିଛେ, ଆମେ ଜନ୍ମଦିନ ପାଲନ କରଲୁଁ କହିକିରି। କିନ୍ତୁ ଖାଲି ଜନ୍ମଦିନ ପାଲନ କରିଦେଲେ, ବିର୍ସା ମୁଣ୍ଡାକେ ଆମେ ସମ୍ମାନ ଦେଖଉଛୁଁ କହିଲେ ତ ନି ହୁଏ ନା। ତାଙ୍କର ପ୍ରତିମୂର୍ତ୍ତି ଆମେ ସ୍ଥାପନ କରିଛୁଁ, ତାଙ୍କର ନାଁରେ ଗୁଟେ ଛୋଟ ଛକଟେ ନିର୍ମାଣ କରିଛୁଁ, ପାର୍କ ଟାଇପର ସୌନ୍ଦର୍ଯ୍ୟକରଣ ତାର କରାହେଇଛେ, କିନ୍ତୁ ଏତେ ଅବହେଳିତ ହେଇକିରି କାଁଜେ ପଡ଼ିଛେ? ତାର ଜବାବ କିଏ ଦେବେ? ଇଓ ସୁନ୍ଦରଗଡ଼ ମ୍ୟୁନିସିପାଲିଟି ଦେବେ କି ଚେୟାରମ୍ୟାନ ସୁନ୍ଦରଗଡ଼ ମ୍ୟୁନିସିପାଲିଟି ଦେବେ କି ସାରା ପୌରପାଳିକାର ୱାର୍ଡ ମେମ୍ବର ମାନେ ଦେବେ କି ଆପଣଙ୍କର ଜିଲ୍ଲାର ଜିଲ୍ଲାପାଳ ଏତାର ଉତ୍ତର ଦେବେ କି ବିର୍ସା ମୁଣ୍ଡା ଜୟନ୍ତୀ ଯେନ୍‌ମାନେ ବଡ଼ ଆଡ଼ମ୍ବର ସହିତ ପାଳନ କରୁଛନ୍ ସେମାନେ ଦେବେ ଯେ କାଁଜେ ଇ ଛକଟା ବିର୍ସା ମୁଣ୍ଡା ନାଁରେ ସ୍ଥାପନ କରାଗଲା, ଗୁଟେ ଛକ୍ ନିର୍ମାଣ କରାଗଲା, ଛକ୍ ନାମିତ କରାଗଲା, ଫିର୍ ଭି ଇ ଛକ୍‌କେ କାଁଜେ ଏତ୍କି ଅବହେଳିତ କରାଯାଇଛେ? ଦର୍ଶକ ବନ୍ଧୁ, ଇ ପ୍ରଶ୍ନ ଛାଡ଼ିକିରି ଯିବି। ଟିକେ ବି ଯଦି କାହାକେ ଦରଦ ହେବା, ସ୍ୱାଧୀନତା ସଂଗ୍ରାମୀ ବିର୍ସା ମୁଣ୍ଡାଙ୍କର ଇ ପ୍ରକାର ତାଙ୍କର ଯେନ୍ ଛକ୍ ତାଙ୍କର ନାଁରେ କରାହେଇଛେ, ତାଙ୍କର ନାଁରେ ଯେନ୍ ରାଜନୀତି କରାଯାଉଛେ, ଦେଖୁଁ ଇ ଛକ୍ କେଭେ ଅବହେଳିତ ଅବସ୍ଥାନୁ ପୁନରୁଦ୍ଧାର ହଉଛେ, କେଭେ ସେ ଫାଉଣ୍ଟେନ୍ ଷ୍ଟାର୍ଟିଂ ହେଲା ବେଲେ ଯେନ୍ତା ଚାଲଲା ହେନ୍ତା ଫେର୍ ଚାଲୁଛେ, କି ହେନ୍ତା ଖାଲି ଜନ୍ମଦିନ ଥି ଆସିକିରି ସେନେ ମାଲା ପିନ୍ଧେଇକିରି ଜିଲ୍ଲାପାଳନୁ, ମନ୍ତ୍ରୀନୁ, ଚେୟାରମ୍ୟାନ ତକ୍ ସମସ୍ତେ ତାଲି ପିଟିକିରି ଭାଗିଦେବେ, ଆଉ ଲୋକ୍ ଗୁରାକେ ସବୁଦିନ ଭକୁଆ ବନଉଥିବେ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍। ଇ Facebook video link, YouTube video ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ମତେ ସପୋର୍ଟ କରେକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକା ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।